ସେନେ ମଦ ପିଇକି ଡିଷ୍ଟର୍ବ କରୁଛ, ଭଲ୍ ଲାଗୁଛେ କେଁ? ଏତ୍କିରେ ମା ବହିନୀ ବଇଛନ୍, ଲୋକ୍ ବାକ୍ ନି ବସବା ବେ? ତମର ଲେଖାନ୍ ଏତ୍କିଟା ପଶୁ କେଁ? କାଁ ରାଜା ଦୁର୍ଯ୍ୟୋଧନ ରାଜା? ଏ ଭାଇ, ତୁଇ କାଇଁ ଆବୋ ଇନକେ? ତୁଇ ତ ଏଟା ଦଉଛେ, ତୁଇ ବାହାରି ଆଏ ନା, ଫାଁସି ଧର ଏଟା କା। ଆରେ ମୂର୍ଖ କି ଆଗରେ ବେଦର ବିଚାର ହୋ, ବାବୁରେ, ଅନ୍ଧ କି ଦେଖେ ଦର୍ପଣ। ଆର୍ ବରନ ବିରାରି ବୈଷ୍ଣବ ସାଜିନ, ସେ କାହୁଁ ଜାଣେ ବ୍ରହ୍ମ ଜ୍ଞାନ। ମାବେ, ଜ୍ଞାନୀକୁ ଜ୍ଞାନୀ ମାର୍ଗେ କହିବାର ଜ୍ଞାନ ଯଥାର୍ଥେ ବୁଝାଇ ହେଲା। ମାବେ, ଜ୍ଞାନବନ୍ତ ସିନେ ଜ୍ଞାନ କଥା ଲଭେ, ବାବୁରେ, ଅଜ୍ଞାନୀ ଲଭିଆ ଶିବ। ଆର୍ ସମୁଦ୍ର ମନ୍ଥନେ କେଶବ କମଳା, ବାବୁରେ, ଗରଳ ଭକ୍ଷିଲେ ହେ ଶିବ। ବାବୁରେ ଟୁନୁ, ଆରେ ଜ୍ଞାନବନ୍ତ ସିନେ ଜ୍ଞାନ କଥା ଲଭେ, ଅଜ୍ଞାନୀ ଲଭିଆ ଶିବ। ସମୁଦ୍ର ମନ୍ଥନେ କେଶବ କମଳା, ଗରଳ ଭକ୍ଷିଲେ ଶିବ। ବାବୁରେ, ଯେତେବେଳେ କି ସମୁଦ୍ର ମନ୍ଥନ କରାଯାଇଛେ, ଅନେକ ପ୍ରକାର ପଦାର୍ଥ ବାହାରିଥିଲା। ବାହାରିଥିଲା। ସବେ ସବୁ ଜିନିଷ ନେଇଗଲେ ଅରିଜିନାଲଟା। ଅର୍ଛା ନେଇଗଲେ। ଫେରେ ସେ ଦେବା ଦେବା ମହାଦେବଙ୍କୁ କାଣା ମିଳିଥିଲା? କାଣା ରେ ବା? ବିଷ ପିଇକିରି ପଡ଼ିଥିଲେ। ହେ ପ୍ରଭୁ ଭଗବାନ, ଇଟା ସେ ପ୍ରକାର ରେ ବାପା। ସଖାମ, ବାବୁରେ, ତେଣୁକରି ହରିନାମେ କି ରସ ଅଛି, ପାନ କଲା ଲୋକ ସିନା ଜାଣିଛି। ଜାଣିଛେ। ଯିଏ ହରିନାମ ଗୀତା ଭାଗବତ ପଢ଼ସନ୍, ହଁ। ଯିଏ ହରିବଂଶ ପଢ଼ସନ୍, ବାବୁରେ, ଯିଏ କି ପୁରାଣ ଶାସ୍ତ୍ର ଟିକେ ପଢ଼ି ଜାନସନ୍, ଜାନସନ୍। ତାହାକେ ଅମୃତ ଠାରୁ ମିଠା ଲାଗ୍ସି। ଆର୍ ଗୁଟେ ମୁରୁଖକେ ଯଦି ଭାରତ ଅଷ୍ଟାଦଶ ଯଦି ଧରେଇ ଦେବୁ ବା, ବଡ଼ ବଡ଼ ଚିତ୍ର ଯେନେ ଥିବା, ହନୁମାନ ଯେନେ ପର୍ବତ ଟେକି ଥିବା, ଫଟୋ ଦେଖବା। କାର୍ଟୁନ ଦେଖୁଥିବା। ବାବୁରେ, ହେଲେ ହରି ଯାହାର ଦିହେଁ ନାଇଁ ନ, ଯାହାର ଦିହେଁ ହରି ରସ ନାଇଁ ନ, ତାହାକେ ବିଷ ଠାନ ବି ଆର୍ ଜହ ପିତା ଲାଗ୍ସି। ନାଇଁ ଲାଗବା କେ ବୁଆ, ଭିଲି ମିଠା ଲାଗୁଥିବା କି ନାଇଁ? ସଖା ହୋ, ତେଣୁକରି ଇ ପରହିଂସା ଅହଙ୍କାରିଆ ମନୁଷ୍ୟ ଥିସି, ଆରେ ପରହିଂସା ପରବାଦ, ନୟନ ଥାଉ ସେ ଅନ୍ଧ, ନୟନ ଥାଉ ସେ ଅନ୍ଧ। ଓ ପରହିଂସା ପରବାଦ, ନୟନ ଥାଉ ସେ ଅନ୍ଧ, ନୟନ ଥାଉ ସେ ଅନ୍ଧ। ଅହଙ୍କାରୀ ଅଳ୍ପ ଦିନେ ନାଶରେ ମୂଢ଼ ମାନସ। ଏ ଅହଙ୍କାରୀ ଅଳ୍ପ ଦିନେ ନାଶରେ ମୂଢ଼ ମାନସ। ଗୀତକେ ବୁଝ ନି ବୁଝ। ତମକୁ କାଣା ଦରକାର? କାଣା ଦରକାର ପଚରାବାର ଅଛେ କେଁ? କେଲେ ଜାଣିଛୁ କେଁ? ଆରେ ନିଶ୍ୱାସକେ ନେଇ କର ବିଶ୍ୱାସ ରେ ମୂଢ଼ ମାନସ। ନିଶ୍ୱାସକେ, ନିଶ୍ୱାସକେ ନେଇ କର ବିଶ୍ୱାସ। ଆରେ ଗୁନଗୁନାର ଧନ। କାଇଁ ଥିଲା କି ଜାଣିଛୁ ବାବରେ? ଆଜ୍ଞା ଆସେବାର ଯାଏବାର, ହେ ଆସେ ଯାଏ ବାରମ୍ବାର। ଆଜ୍ଞା ଆସେବାର ଯାଏବାର, ଆସେ ଯାଏ ବାରମ୍ବାର। ଆର୍ ତେର ହେଲେ ନିଶେ ହେବୁ ନାଶରେ ମୂଢ଼ ମାନସ। ନିଶ୍ୱାସକେ, ନିଶ୍ୱାସକେ ନେଇ କର ବିଶ୍ୱାସ। ଏ, ଯେନ୍ଟା ହେବା କୁଟି ଦିଅ, ଖାଇ ଦିଅ, ଆର୍ ବିଶ୍ୱାସ ନାଇଁ କର ଜୀବନକେ। ଏନ୍ତାକେ। ମାବରେ, ଆରେ ନିଶ୍ୱାସକେ ନେଇ କର ବିଶ୍ୱାସରେ ମୂଢ଼ ମାନସ। ଏ ନିଶ୍ୱାସକେ ନେଇ କର ବିଶ୍ୱାସରେ ମୂଢ଼ ମାନସ। ଏ ନିଶ୍ୱାସକେ ନେଇ କର ବିଶ୍ୱାସରେ ମୂଢ଼ ମାନସ। ନିଶ୍ୱାସକେ, ନିଶ୍ୱାସକେ ନେଇ କର ବିଶ୍ୱାସ। ଏ ନିଶ୍ୱାସକେ ନେଇ କର ବିଶ୍ୱାସରେ ମୂଢ଼ ମାନସ। ଏ ନିଶ୍ୱାସକେ, ନିଶ୍ୱାସକେ ନେଇ କର ବିଶ୍ୱାସ। ଏ ଆସେବାର ଯାଏବାର, ଆସେ ଯାଏ ବାରମ୍ବାର। ଆଜ୍ଞା ଆସେବାର ଯାଏବାର, ଆସେ ଯାଏ ବାରମ୍ବାର। ଏ ତେର ହେଲେ ନିଶେ ହେବୁ ନାଶରେ ମୂଢ଼ ନିଶ୍ୱାସକେ ନେଇ କର ବିଶ୍ୱାସ। ଏ ନିଶ୍ୱାସକେ ନେଇ କର ବିଶ୍ୱାସ ରେ ମୂଢ଼ ମାନସ। ନିଶ୍ୱାସକେ, ନିଶ୍ୱାସକେ, ନିଶ୍ୱାସକେ ନେଇ କର ବିଶ୍ୱାସ। ସଖା ହୋ। ଏ ବାବରେ, ତେଣୁକରି ଜଗନ୍ନାଥ ଦାସ ପଦଟେ ଲେଖିଲେ, ଆରେ ପଦ ପଦକେ ସୁଧାରସ, ଆର୍ କହନ୍ତି ଦାସ ଜଗନ୍ନାଥ। ପଦ ପଦକେ ସୁଧାରସ ନାଇଁ ଥିବା, ପଦ ପଦକେ ଅମୃତ ରସ ନାଇଁ ଥିବା, ପଦ ପଦକେ ସମାଜର ଶିକ୍ଷା ନାଇଁ ଥିବା, ପଦ ପଦକେ ନାରୀମାନଙ୍କ ସମାଜର ଶିକ୍ଷା ନାଇଁ ଥିବା, ଦଣ୍ଡଗୀତ ଗୁରୁ ବିପିନ ଜାଲ ନାଇଁ ଲେଖ। क्या बात! ଆଜି ଇ ଗୀତ ଲାଗି ବୋଲିକିରି ବାବୁରେ, ଓସାକା ହାଇଦ୍ରାବାଦରୁ ଦୁଇଥର ସମ୍ମାନିତ ହେଇକିରି ଆସଲେନ। ବେଶ, ବେଶ। ଇ ଗୀତ ଲାଗି ବୋଲିକିରି ମହାରାଷ୍ଟ୍ର ପୁନେରୁ ଦଣ୍ଡ ଅର୍ଜୁନ ସମ୍ମାନ ପାଇକିରି ଆସଲେନ। क्या बात! ଇ ଗୀତ ଲାଗି ବୋଲିକିରି ଯେନ୍ଟା କି ବାବୁରେ ଆମର କେନ୍ଦ୍ରମନ୍ତ୍ରୀ ହେଲେ ଧର୍ମେନ୍ଦ୍ର ପ୍ରଧାନ, ଦିଲ୍ଲୀ ଦରବାର ଯାଇକିରି ନ୍ୟାସନାଲ ଫେଲୋସିପ ଆୱାର୍ଡ ନେଇକିରି ଆସିଛନ୍। क्या बात ରେ ବାବୁ! ଚୁମା ଦେ ରେ ଧନ ଲାଗି ଯାଇଥିଲେନ କି? ଚୁମା ଦେ ରେ ଧନ। କାଁ ବୋଇଲ? ସବୁ, ସବୁ, ସବୁ ଯିରା। ହେନ୍ତା ନା ପୁରା ଯିବା। ପୁରା ଗୁଟା ଗୁଟା ଯିବା। ବାବୁ, ତାହେଲେ ସଖା, କାଣା ଅଛେ ବାବୁ ଜାନିଛୁ? ଅଛେ। ଆଜ୍ଞା, ଇ ପର ହିଂସା ପର ବାଦ, ନୟନ ଥାଉ ସେ ଅନ୍ଧ, ନୟନ ଥାଉ ସେ ଅନ୍ଧ। ଏ ପର ହିଂସା ପର ବାଦ, ନୟନ ଥାଉ ସେ ଅନ୍ଧ, ନୟନ ଥାଉ ସେ ଅନ୍ଧ। ଏ ଅହଙ୍କାରୀ ଅଳ୍ପ ଦିନେ ନାଶ। ଏ ଅହଙ୍କାରୀ ଅଳ୍ପ ଦିନେ ନାଶ ରେ ମୂଢ଼ ମାନସ। ନିଶ୍ୱାସକେ, ନିଶ୍ୱାସକେ, ନିଶ୍ୱାସକେ ନେଇ କର ବିଶ୍ୱାସ। ସଖା ହୋ, ବାବୁରେ, ତେଣୁକରି ପରହିଂସା, ପରବାଦ, ପରଛନ୍ଦ, ପର କପଟରେ ଯେନ୍ ମନୁଷ୍ୟ ବେଶ, ବେଶ। ସଖା ହୋ, ନୟନ ଥାଉ ସେ ଅନ୍ଧ। ଅନ୍ଧ ରେ ବାବୁ। ନୟନ କହନ୍ତି ହେଲା ସାହିତ୍ୟିକ ଭାଷା, ତାପରେ ଅନ୍ୟତମ ତାର ନାଁ ହେଲା। ଆରେ ମୂର୍ଖ କି ଆଗରେ ବେଦର ବିଚାର ହୋ, ବାବୁରେ ଅନ୍ଧ କି ଦେଖେ ଦର୍ପଣ। ଆର ବରନ ବିରାରୀ ବୈଷ୍ଣବ ସାଜିନ, ସେ କାହୁଁ ଜାଣେ ବ୍ରହ୍ମ ଜ୍ଞାନ। ବାବୁରେ, ଜ୍ଞାନୀକୁ ଜ୍ଞାନୀ ମାର୍ଗେ କହିବାର ଜ୍ଞାନ ଯଥାର୍ଥେ ବୁଝାଇବା ହେଲା। ବାବୁରେ, ଜ୍ଞାନବନ୍ତ ସିନେ ଜ୍ଞାନ କଥା ଲଭେ, ବାବୁରେ ଅଜ୍ଞାନୀ ଲଭିଆ ଶିବ। ଆର ସମୁଦ୍ର ମନ୍ଥନେ କେଶବ କମଳା, ବାବୁରେ ଗରଳ ଭକ୍ଷିଲେ ହେ ଶିବ। ବାବୁରେ ଟୁନୁ, ଆରେ ଜ୍ଞାନବନ୍ତ ସିନେ ଜ୍ଞାନ କଥା ଲଭେ, ଅଜ୍ଞାନୀ ଲଭିଆ ଶିବ। ସମୁଦ୍ର ମନ୍ଥନେ କେଶବ କମଳା, ଗରଳ ଭକ୍ଷିଲେ ଶିବ। क्या बात! ବାବୁରେ, ଯେତେବେଳେ ସମୁଦ୍ର ମନ୍ଥନ କରାଯାଇଛେ, ଅନେକ ପ୍ରକାର ପଦାର୍ଥ ବାହାରିଥିଲା। ବାହାରିଥିଲା ରେ ବା। ସବେ ସବୁ ଜିନିଷ ନେଇଗଲେ ଅରିଜିନାଲଟା। ଅର୍ଛା ନେଇଗଲେ। ଫେରେ ସେ ଦେବା ଦେବା ମହାଦେବଙ୍କୁ କାଣା ମିଲିଥିଲା? କାଣା ରେ ବା? ବିଷ ପିଇକିରି ପଡ଼ିଥିଲେ। ହେ ପ୍ରଭୁ ଭଗବାନ, ଇଟା ସେ ପ୍ରକାର ରେ ବାପା। ସଖା, ବାବୁରେ, ତେଣୁକରି ହରିନାମେ କି ରସ ଅଛି, ପାନ କଲା ଲୋକ ସିନା ଜାଣିଛି। ଜାଣିଛି। ଯିଏ ହରିନାମ ଗୀତା ଭାଗବତ ପଢ଼ସନ୍, ହଁ। ଯିଏ ହରିବଂଶ ପଢ଼ସନ୍, ବାବୁରେ, ଯିଏ କି ପୁରାଣ ଶାସ୍ତ୍ର ଟିକେ ପଢ଼ି ଜାନସନ୍, ଜାନସନ୍। ତାହାକେ ଅମୃତ ଠାରୁ ମିଠା ଲାଗ୍ସି। ଆର୍ ଗୁଟେ ମୁରୁଖକେ ଯଦି ଭାରତ ଅଷ୍ଟାଦଶ ଯଦି ଧରେଇ ଦେବୁ ବା, ବଡ଼ ବଡ଼ ଚିତ୍ର ଯେନେ ଥିବା, ହନୁମାନ କେନେ ପର୍ବତ ଟେକିଥିବା। ଫଟୋ ଦେଖବା। କାର୍ଟୁନ ଦେଖୁଥିବା। ବାବୁରେ, ହେଲେ ହରି ଯାହାର ଦିହେଁ ନାଇଁ ନ, ଯାହାର ଦିହେଁ ହରି ରସ ନାଇଁ ନ, ତାହାକେ ବିଷ ଠାନ ବି ଆର୍ ଜହ ପିତା ଲାଗ୍ସି। ନାଇଁ ଲାଗବା କେ ବୁଆ, ଭିଲି ମିତା ଲାଗୁଥିବା କି ନାଇଁ? ସଖା ହୋ, ତେଣୁକରି ଇ ପରହିଂସା ଅହଙ୍କାରିଆ ମନୁଷ୍ୟ ଯେନ୍ ଥିସି, ଆରେ ପରହିଂସା ପରବାଦ, ନୟନ ଥାଉ ସେ ଅନ୍ଧ, ନୟନ ଥାଉ ସେ ଅନ୍ଧ। ଓ ପରହିଂସା ପରବାଦ, ନୟନ ଥାଉ ସେ ଅନ୍ଧ, ନୟନ ଥାଉ ସେ ଅନ୍ଧ। ଅହଙ୍କାରୀ ଅଳ୍ପ ଦିନେ ନାଶ ରେ ମୂଢ଼ ମାନସ। ଏ ଅହଙ୍କାରୀ ଅଳ୍ପ ଦିନେ ନାଶ ରେ ମୂଢ଼ ମାନସ। ଗୀତକେ ବୁଝ ନି ବୁଝ। ନିଶ୍ୱାସକେ, ନିଶ୍ୱାସକେ ନାଇଁ କର ବିଶ୍ୱାସ। ଏ ନିଶ୍ୱାସକେ ନାଇଁ କର ବିଶ୍ୱାସ ରେ ମୂଢ଼ ମାନସ। ନିଶ୍ୱାସକେ, ନିଶ୍ୱାସକେ ନାଇଁ କର ବିଶ୍ୱାସ। ମା ବେ, ପରହିଂସା ପରବାଦ, ଅହଙ୍କୁଣିଆ ମନିଷ, ଯାହାର ଦିହିରେ ସବୁବେଳେ ଅହଂ ଗୁଣ ପରି ଥାଏସି, ଅହଙ୍କାରୀ ଅଳ୍ପ ଦିନେ ନାଶରେ ମୂଢ଼ ମାନସ। ମା ବେ, ଏନ୍ତା ଅହଙ୍କାର ମଣିଷ କିଏ ଥିଲା? କିଏ ରେ ବା? ଲଙ୍କାର ଅଧିପତି ଥିଲେ ରାବଣ। ରାବଣ। ରାବଣଙ୍କର ଆୟୁଷ କେତେ ଥିଲା? କେତେ ଥିଲା? 56 ଗଣ୍ଡା ଯୁଗ ଆୟୁଷ ଦିଆଯାଇଥିଲା। ବା, 56 ଗଣ୍ଡା ଯୁଗ। 56 ଗଣ୍ଡା ଯୁଗ। ମା ବେ, ହେନ୍ତା ପରର ମାଝି ଘିଚି ଆନମି। ଆଜି ତାରଟା ଚୁରେଇ ଆନମି, ତାର ଘରକେ ଢୁକି ଯିମି, ସେଟା କରିଦେମି, ଆଜି ମାରିଦେମି। ଯେ ମୁଇଁ ବଲସି, ସୁନିଶ୍ଚିତ ପଡ଼ବା ବାବା। ଭୁଇଁ ପଡ଼ି ଯାସ୍। ଗର୍ବ ଗଞ୍ଜନେ ନରହରି, ଆର୍ ଗର୍ବ ନ ସହନ୍ତି କାହାରି। ବେଶ ବେ। କେଡ଼େ କେଡ଼େ ଋଷି ମୁନି ମାନେ ତପସ୍ୟା ମାନେ ହାର ମାନି ଗଲେନ। ଆର୍ ଆମେ କିଏ ରେ? ବାପରେ। ତେଣୁ କରି କାଣା ଅଛେ ସଖା? କାଣା ଅଛେ? ଅହଙ୍କାରୀ ଅଳ୍ପ ଦିନେ ନାଶରେ ମୂଢ଼ ମାନସ। ବେଶ ବେ। ତେଣୁ କରି ଭଗବାନ ତାଙ୍କର ଆୟୁଷକେ କାଟିଦେଲେ। କାଟି ଦେସନ୍। ତାପରେ କାଟିଦେଲେ। ହଁ। 14 ଗଣ୍ଡା ଯୁଗରେ ରାବଣ ମରିଗଲା। ମରିଗଲା। 42 ଗଣ୍ଡା ଯୁଗ ବାକି ରହିଗଲା। ବାକି ରହିଗଲା। ହେଲେ ମନୁଷ୍ୟର ଆୟୁଷ କେତେ? କେତେ ବୁଆ? 120 ବର୍ଷ ପର୍ଯ୍ୟନ୍ତ। ବୁଆ ଗୋ ବୁଆ। ହେଲେ ଆଜିର କଳି ଯୁଗର ମନୁଷ, ହଁ, ହେତାକେ ଘିଚି ଆନମି, କୋରାସ ପିଇ ଦେମି, ତାକେ ଭୁଜାଲି ବାଟେ ମାରିଦେମି, ତାର ମାଝି ଏଡ଼କି ଖେଡ଼ା ଚେନ୍ ପିନ୍ଧିଛେ, ଘିଚି ଆନମି। ଅହଙ୍କାରୀ ଅଳ୍ପ ଦିନେ ନାଶ। ଇ ଗୁଣଟା ଯାହାର ଶରୀରରେ ସବୁବେଳେ ପୂରିକି ରହିଥାଏସି, ହଁ, ହଁ। ଅହଙ୍କାରୀ, ଅହଂ ଗୁଣ ପୂରି ଥିଲେ ଅଳ୍ପ ଦିନେ ନାଶ। ଆଜିକାଲି ମନୁଷ 50ରୁ 60 ଡେଗବାଟା ମହା ମୁସ୍କିଲ। ବାବରେ, ତେଣୁକରି ଛାଡ଼ିଆ, ଏ ବାବରେ, ହେନେ ନାଇଁ ଯା, ଲୋକ୍ ଜାନସନ୍ ନ କେନ୍ ବତରେ କିଏ ଥିସି ଯେ। ସଖା ହୋ, ତାପରେ କାଣା ଅଛେ ବାବରେ? ଏନ୍ତା କି ଯଦି ଆମେ ଗପି ଯିମା, ଆମର ପାଖେ ସମୟ ବି ବହୁତ କମ୍ ଅଛେ। क्या बात! ତାହେଲେ ଟିକେ ଆଗକେ ଯିବାକେ ପଡ଼ବା। ଯିମା ରେ ବାବୁ। କେନ୍ତା ବଏଲେ ଜାନିଛ? ତମକୁ କାଣା ଦରକାର? କାଣା ଦରକାର, କାଣା ପଚରାବାର ଅଛେ କେଁ? ମୁଇଁ କହୁଛେଁ, ଏଟା ନାଗ ଛୁଆ, କାଣା ପଚରାବ ଯେ ପଚରା। ବେଶ, ଇଆଡ଼କା। କେତେ ଟଙ୍କା ଦେବୁ? କେତେ ଟଙ୍କା ଦେବୁ? କାହିଁରେ କହିଯିମି? କାହିଁରେ କହିଯିମି ବୋ? ଭାଇରାଲ ହେଇଥିଲା ଭିଡିଓଟି ଜାଣିଛୁ? ଟାଇଟେଲ କହେମି ନାଇଁ ତ 500 ଦେମି। ନା ତ ଆନ୍ ପଇସା। ପଇସା ଥୁ। ପଇସା ଥୁ, ଇଟା ମୋର୍ ଦାଦା ବି କହିଥିଲା ଚାଣ୍ଡାଲ ନାଗ ଆର୍ ତାର୍ ଭାଇ ହଉଛେ ମୁଇଁ ସୁଶୀଲ ନାଗ। ନା ତ ବଇଁଶୀ ଦେଖିତା ଲବଡ଼ା ମି ଜାନିଥା। ବାବରେ। ତେଣୁକରି ଛାଡ଼ି ଆସ ସେ ସଖା। ତାହେଲେ ଟିକେ ଆମେ ଆଗକେ ଯିବାକେ ପଡ଼ବା। ଆଜ୍ଞା ଶୁଣ ସଖ୍ୟ ଜନ କର ଶ୍ରବଣ। ବାବରେ, କୃଷ୍ଣ ଲୀଳା କିଛି ହେବ ଗାୟନ। ଆଜ୍ଞା ଶୁଣ ସଖ୍ୟ ଜନ କର ଶ୍ରବଣ, ବାବରେ, କୃଷ୍ଣ ଲୀଳା କିଛି ହେବ ଗାୟନ। ଆଜ୍ଞା ଗଙ୍ଗା କୂଳେ ବସି ବ୍ୟାସଙ୍କର ସୁଦାମ, ବାବରେ, ଗଙ୍ଗା କୂଳେ ବସି ବ୍ୟାସଙ୍କର ସୁଦାମ। ଆଜ୍ଞା ଧୀରେ କହୁଛନ୍ତି କୃଷ୍ଣ ଚରିତ, ଶୁଣୁଛନ୍ତି ପରୀକ୍ଷିତ। ହେ ଦେଖ କର୍ଣ୍ଣରେ ଶୁଣିଲେ, ହୃଦୟରେ ଗୁଣିଲେ, ସଭା ଜନେ ଜ୍ଞାନୀ ଜନେ ହୋ। ହେ ନିଶ୍ଚୟ ପାଇବଟି ବୈକୁଣ୍ଠ ଜ୍ଞାନୀ ଜନେ ହୋ। ହଉଛେ ଗୁଟେ କଳା। ବେଶ, ବେଶ। କଳାର ସମ୍ମାନ ଥାଇସି। ବେଶ। ବାବୁରେ, ଆରେ ବିଦ୍ୟା ପଢ଼ିଥିଲେ ବିଦେଶେ ପୂଜା। ଆରେ ବିଦ୍ୟା ନ ପଢ଼ିଲେ ହୋ ବିଦେଶ ନ ଯା। ସଖା, ଇ ବିଦ୍ୟା ଯଦି ଅଛି ଅର୍ଜନ କରିଛୁ, ବିଦ୍ୟା ଅଛେ ବଏଲେ ଆମକୁ ସାରା ଦୁନିଆର ଲୋକ ଚିହ୍ନି ପାରସି। ତୁଇ କୋଟିପତି ବାଲା ହେଇଥା, ଆର୍ ଜଣେ କଳାକାର ବାଲା ଯାଉ, କଳାକାର 100 ଜାଗାରେ ସମ୍ମାନ ପାଏସି। ଆମର ଓଡ଼ିଶାର ମୁଖ୍ୟମନ୍ତ୍ରୀକେ ଯେ ମୁଇଁ ନି ଜାନବାର ତାଲ ବାପା। ହେଲା, ହେଲେ ତତେ ଦୁନିଆ ଜାନିଛନ୍ ଟୁନୁ ଢୁଲିଆ, ଟୁନୁ ଢୁଲିଆ ବୋଲିକିରି। ବାବୁରେ, ତେଣୁକରି ସଖା, ଛାଡ଼ି ଆସ ସେ କଥା ବାବୁରେ, ଆମେ ଟିକେ ଆଗକେ ଟିକେ ଯିବାକେ ପଡ଼ବା ରେ ବାବୁ। କାଣା ହେଇଛେ ଜାନିଛୁ? ସମୟ ତ ବି ଅତକା ହେଇଗଲା ନା, ସବେ ସମସ୍ତଙ୍କର ନାଁ ଗାଁ କହିଗଲେ, ଆମେ ଆମର ନାଁ ଗାଁ ଟିକେ କହିଦେବାକେ ପଡ଼ବା। କେନ୍ତା ବାତରେ ଯିମା? ଏ ବାବୁରେ, ଆଜ୍ଞା କଂସ ନିଧନେ ହେ ରାଧା ରମଣେ, ମୁଇଁ ତ ମଥୁରାରେ ଜନମ। ଓହୋ କଂସ ନିଧନେ ହେ ରାଧା ରମଣେ, ମୁଇଁ ତ ମଥୁରାରେ ଜନମ। ଛାଡ଼, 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 ଛାଡ଼। ମାରିବି ଶକଟା ତୃଣା ଘାବକା। ଆଚ୍ଛା, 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 ଆଚ୍ଛା। ମାରିବି ଶକଟା ତୃଣା ଘାବକା। ଭାରା କରିବି ହରଣ। ଆଗୋ କଂସ ନିଧନେ ରାଧା ରମଣେ, ମୁଇଁ ତ ମଥୁରାରେ ଜନମ। ଛାଡ଼, ଛାଡ଼, ବୁଢ଼ା, କୁଟି ଦେ। ଆରେ, ଆଗୋ କଂସ ନିଧନେ ରାଧା ରମଣେ, ମୁଇଁ ତ ମଥୁରାରେ ଜନମ। ଓହୋ କଂସ ନିଧନେ ରାଧା ରମଣେ, ମୁଇଁ ତ ମଥୁରାରେ ଜନମ। ମାରିବି ଶକଟା ତୃଣା ଘାବକା। ମାରିବି ଶକଟା ତୃଣା ଘାବକା, ଭାରା କରିବି ହରଣ। ଆଗୋ କଂସ ନିଧନେ ରାଧା ରମଣେ, ମୁଇଁ ତ ମଥୁରାରେ ଜନମ। ସଖା ହୋ, ଆଗୋ ଶିରେ ଶିଖି ଚୂଳ କି ମଞ୍ଜୁଳା। ରୁଣୁ ଝୁଣୁ ବାଜେ ନୂପୁର। ହେ ଶିରେ ଶିଖି ଚୂଳ କି ମଞ୍ଜୁଳା। ରୁଣୁ ଝୁଣୁ ବାଜେ ନୂପୁର। ଦେଖିଲେ ସେ ବେଶ ପାପ ହେବ ଧ୍ୱଂସ। ଦେଖିଲେ ସେ ବେଶ ପାପ ହେବ ଧ୍ୱଂସ, ପାପ ହେବ ଧ୍ୱଂସ। ଲେଖିଛନ୍ ମୂର୍ଖ ବିପିନ। ଆଗୋ କଂସ ନିଧନେ ରାଧା ରମଣେ, ମୁଇଁ ତ ମଥୁରାରେ ଜନମ। ବାବେ, ସଖା ହୋ, ବାବରେ, କେନ୍ତା ପ୍ରକାର ଭଗବାନ କୃଷ୍ଣ ଭଗବାନ ଯଦି ମଥୁରାପୁରରେ ଜନ୍ମ ହେଇଛନ୍, କେଡ଼େ ବଡ଼ ଦୁଃଖରେ ଜନ୍ମ ହେଇଛନ୍, ତାହେଲେ ଟିକେ ବୁଝେଇକିରି କହବାକେ ପଡ଼ବା।